ମୁଇଁ ଦୁର୍ବଳିଆ ଅଛି ରେ, କାଦି ବଢ଼ିଆ ସୁଆଦ। ଏ ବଣ୍ଡକୁ, କଣ କରୁଛୁ ରେ ଏଟା? ଦୁଇ ଦୁଇଟା କଡ଼େଇ ଧରିକିରି କଣଟା ଖାଉଛୁ ରେ ତୁଇ? ଏଟା କାଲିର ପକାଲ ଆର୍ ଏଟା ଆଜିର ବାସି ଭାତ ଖାଇବିଛେ ରେ। ଏଟା ଆଜିର ବାସି ଭାତ। ତୋର ପେଟ ପୁଟା ଖରାପ ହେସି ରେ ବୋକା। ସେ ଘରର ବାଦଶାହକେ ସବୁକେ ଖାଇ ଦଉଛି, ଆମକୁ କିଛି ଦଉ ଏକା ନାଇଁ। ଆରେ ବଣ୍ଡକୁ, ଟୋକି ମାନକେ ଟିକଲାକେ ଦେଲେ କଣ ହେଲା ରେ? ତାଙ୍କେ ମାନେ କାଲିଟା ମାନକୁ ଖାଇବେ ନାଇଁ। ସେମାନେ ସକାଳେ ସକାଳେ ଖାଇ ସାରିଲେନି। ମୁଇଁ ସକାଳେ ଖାଇ ନଥିଲି ବୋଲିକିରି ଏବେ ଖାଉଛି। ଏଇଟା ମୋର କାଲିର ପକାଲ, ଏଇଟା ଆଜି ମୋର ଆଜିର ବାସି ଭାତ। ରେ ବଣ୍ଡକୁ, ତୁଇ ଏନ୍ତିଟା ମାନେ କହ ନାଇଁ ରେ, ତୋର ପେଟ ପୁଟା ଖରାପ ହବ। ମୁଇଁ ଜାନିଛି ରେ, ମୋର ପେଟ ଖରାପ ହବ, ହେଲେ କେନ୍ତି ମୁଇଁ କଣ କରିବି ଯେ, ମୁଇଁ ଭୁକ ଲାଗୁଛି, ସେଥିପାଇଁ ତ ଖାଉଛି। ମୁଇଁ ଏତ୍କି କହିଲି ମିଶା ତୁଇ ଶୁଣୁନୁ, ଦେଖବୁ କେବକୁ ତୋର ପେଟ ପୁଟା ଖରାପ ହେଇକି ତୁଇ ଡକ୍ଟର ଘରେ ଯିବୁ। ହଁ, ତୁଇ ଜାଣିଛୁ କି ମୁଣ୍ଡିର ମା ପଇସା ଦେଇଥିଲା ତ ତାର ଯତ୍ନ କର ବୋଲି, ସେ ପଇସାକେ ଚୋରିକି ନେଇକିରି ସବୁ ସକାଳ ସକାଳ ଖାଇ ଦେଇଛନ୍ତି। ତୁଇ ଆର୍ ଏଠି ମୁଣ୍ଡ ପୁରା ନାଇଁ, ଏଇଟା ଆମର ଘରର ମାମଲା ଦେଖ। ବଢ଼ିଆ ସୁଆଦ। ଏଇ, ତମେ ଦୁଇଟା ଆସ, ଏ କଡ଼େଇ ମାନକୁ ନେଇକି ଧୁଇକିନା ଆଣ, ଯ। ମୁଇଁ ସେ କଡ଼େଇକେ ଧୁଇବି? ତୁଇ ଖାଇଛୁ, ତୁଇ ନେଇକି ଧୋ। ଆରେ ନାକରା କର ନାଇଁ ଏଠି। କିଟା? ମୋର କଥାକୁ ଧରବ ନାଇଁ କି? ସିଧା ସିଧା କହୁଛି, ନିଅ କଡ଼େଇ ମାନଙ୍କୁ ଧୋଇକିରି ଆଣ। ନହେଲେ ତମେ ଦିଟା ଦିନ ସାରା ଆଣ୍ଟେଇକି ରହିବ। ଆମେ କଣ କରବୁ ଏବେ? ରେ ଆଣ୍ଟ। ବଣ୍ଡକୁ, ଏଟା କଣଟା? ଏଟା କିସ୍ କରୁଛୁ ତୁଇ? ତୁଇ ଯା ମ, ଏଇଠି ବକର ବକର ନାଇଁ, ତୁଇ ଯା। ତୋର କାମ ନାଇଁ ଏଇଟା, ତୁଇ ଯା। ଆଙ୍କେ ମାନେ ମତେ ନାକରା କରୁଛନ୍ତି। ଆଙ୍କର ମା ବାବାକୁ ଆଜି ଡାକିବି ଆର୍ ସବୁ କଥା କହିବି। ଆଙ୍କେ ମାନେ ମୋର ପଇସା ଯାକ ଚୋରିକି ନେଉଛନ୍ତି ନାଇଁ। ତମେ ଦୁଇଟା ଏନ୍ତିଆ କର, ମୁଇଁ ଭିତରେ ଯାଇକିରି ଆସୁଛି। ମୁଇଁ ଭିତରେ ଯାଇକି ଆସିବା ପର୍ଯ୍ୟନ୍ତ ତମେ ଏନ୍ତିଆ ଥିବାର ଅଛି। ଆଉ ଯଦି ଉଠିଥିବ ବୋଲେ ତ ମୁଁ ଦେଖିବି ଆହୁରି, ରହ। ଏ ଗୋଟେ ଆସିକିରି ଆମକୁ ଶିଖଉଛି। ତାର ଘର କଥା ଦେଖିବାର ନାଇଁ, ଆମର ଘର କଥା ଆସି ବୁଝୁଛି। ହଟ୍। କମଲି, ତୁଇ କଣଟା କରୁଛୁ ଏଟା? ଏଟା ବଣ୍ଡକୁ ମାମାର ରୁମାଲ, ମୁଇଁ ରଖିଥିଲି ଲୁଚେଇକିରି। ଗୋଡ଼ ପାଖରେ ମାନେ ରଖିଥିଲି, ଆର୍ ଏବେ ମୁଣ୍ଡରେ ବାନ୍ଧି ହଉଛି। ଆରେ, ମାତ୍ର ତୁଇ ଏଟା କୋଉଠାରୁ ପାଇଥିଲୁ ଯେ? ସକାଳେ ଆମେ ଦୁଇ ଲୋକ ପଇସା ଚୋରାଇବା ପାଇଁ ଯାଇଥିଲୁ ଯେ, ତୁଇ ପଇସା କାଢ଼ିଲୁ, ମୁଇଁ ରୁମାଲ କାଢ଼ିଥିଲି। ହେଇ, ହେଇ, ହେଇ। ଚୁପ୍, ଚୁପ୍, ଚୁପ୍। ପାଟି କରବନି, ପାଟି କରବନି, ଚୁପ୍। ଆଣ୍ଟ, ଆଣ୍ଟ, ପାଟି ବନ୍ଦ କର, ଆଣ୍ଟ, ସମସ୍ତେ ଆଣ୍ଟ। ହେଇ, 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 ଏଇଠି ଆସ, ଏପଟ ରହ। କାଇଁ, ତମର ଘର ମାଲିକ କିଏ? ଘର ମାଲିକ କିଏ? ଘର ମାଲିକ ମୁଇଁ ନାଇଁ, ଘର ମାଲିକ ମୁଇଁ ନାଇଁ। ସିଏ ତ ଘର ମାଲିକ। ମୁଇଁ? ନାଇଁ, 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 ମୁଇଁ ଘର ମାଲିକ ନାଇଁ, ମୁଇଁ ଘର ମାଲିକ ନାଇଁ। ମୁଇଁ ଘର ମାଲିକ ନାଇଁ, ସେ ତାଙ୍କର ମାମା ମୁଇଁ। ଏ ତମର ମାମା କି? ଶୁଣୁଛ କି ନାଇଁ, ଏ ତମର ମାମା କି? ମୁଇଁ ତମର ମାମାକୁ ମାରି ଦେଉଛି ଏବେ। ଯଦି କିଏ ମିଶା ପାଟି କରବ, ଦେଖ, ମାରି ଦେଉଛି, ଦେଖ। ସେ କଣ କହୁଛି ତମେ ଶୁଣୁଛ କି ନାଇଁ? ନାଇଁ, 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 ସେ ମାମା, ଅଙ୍କଲ ନାଇଁ କି ମାମୁ ନାଇଁ କି କିଏ ନାଇଁ। ଆମେ ଜାଣିନୁ ସେ କିଏ। ଆମେ ଜାଣିନୁ।